ଖରା, ବର୍ଷା, ଶୀତ୍, କାକର୍ ଯେତ୍କି ବି ହେଉ, ଦେହେଟା ତାର୍ ଖାଲି। ମୁଡ଼େ ତାର୍ ଚକ୍ ଚକ୍ କରୁଥିସି ପାଚ୍ଲା ବାଲ୍। ନିଜର୍ ଲାଏଜ୍ ଲୁକାବାର୍ ଲାଗି ଚିରା ଧୁତିଟେ ତାର୍ ଲାଗି କାଫି ଆଏ। ଘରେ ତାର୍ ଅନ୍ଧି ବୁଢ଼ୀଟେ। ବୁଢ଼ା ଭିକାରୀ ଗାଁ ଗାଁ ବୁଲିକରି ଭିକ୍ ମାଗ୍ସି। ହାତେ ତାର୍ ଖୁରି ଗୁଟେ ଆଉ କାଠିଆ। ସବୁ ଘରର୍ ବାଟ୍କେ ଯାଇକରି କାଠିଆ ସୁରେ ସୁରେ ଭିନ୍ ଭିନ୍ ଗୀତ୍ ଗାଇକରି ଭିକ୍ ମାଗ୍ସି ସେ ବୁଢ଼ା ଭିକାରୀ। ତାର୍ ମୁହୁଁଠୁ ଝରି ପଡ଼୍ସି କେଭେ ରଙ୍ଗବତୀ ତ କେଭେ ଡାଲଖାଇ ତ କେଭେ ହେ ମାଧବ। ଯେତ୍କି ଖରା, ବର୍ଷା, ଶୀତ୍ ହେଲେ ବି ସେ ନାଇଁ ଥକି ଯାଏ। ଥକା ଆଉ କେନ୍ତା ଲାଗ୍ବା? ପେଟର୍ ଲାଗି ତ ସେ ସବୁ ନାଟକ୍ ଏ। ସେ ନାଟକ୍ରେ ସେ କେନ୍ତା ହାରି ଯାଇଛେ, ସେ ବି ନାଇଁ ଜାନେ। ଦିନ୍ ଥିଲା, ତାର୍ ବି ଗୁଟେ କୁଟୁମ୍ ବାଟୁମ୍ ଥିଲା। ଆଜିନୁ ପାଖାପାଖି 20 ବଛର୍ କଥା। ଘରେ ତାର୍ +2 ପାସ୍ କରା ପିଲା ଥିଲା। ପୁଅ ତାର୍ ଗୁଟେ ଟୁକେଲ୍କେ ଭଲ୍ ପାଇକରି ମା ବୁଆକେ ବି ଭୁଲିଗଲା। ସେ ଦିନର୍ କଥା ବୁଢ଼ାକେ ଆଜି ବି ମନେ ଅଛେ। ମନେ କେନ୍ତା ନାଇଁ ରଖ୍ବା? ତାକେ ପାଲିଛେ, ପୁଷିଛେ ଆଉ ପଢ଼େଇଛେ। ପୁଅଟା ରାତାରାତି ଟୁକେଲ୍କେ ଧରିକରି ପଲେଇଗଲା। ବୁଢ଼ା ଖୁଜି ଖୁଜି ପାଗଲ୍ ହେଇଗଲା। ପୁଅ ପରେ ଆଉ କିଏ ଅଛେ ତାକର୍? ସେ ହିଁ ଥିଲା ବୁଢ଼ା ବୁଢ଼ୀର୍ ସାହା ଭରସା। ବୁଢ଼ୀ ବି ଦିନ୍ ରାଏତ୍ ନାଇଁ ଖାଇ ପିଇ କରି ଖାଲି ପେଟେ ହାଡ଼୍ ଖଣେ ଧରିକରି ପୁଅକେ ଖୁଜୁଥାଏ। ଦେହେଥି ତାକତ୍ର ଅଭାବରେ ଗାଡ଼ି ଆଗକେ ଯାଇକରି ନାଇଁ ଖରା। ପୁଅକେ ଖୁଜି ଖୁଜି ଆଉ ବୁଢ଼ୀର୍ ଟ୍ରିଟମେଣ୍ଟରେ ବୁଢ଼ା ସବୁ ଧନ୍ ଦୌଲତ ସରିଗଲା। ସେ ନିଜର୍ ଘର୍, ଜମିନ୍, ଖୁରି, ଗିନା ସବୁ ବିକିଦେଲା। କିନ୍ତୁ ନା ପୁଅ ମିଲଲା, ନା ବୁଢ଼ୀ ଆଏଁଠି ହେଲା। ସେ ଦିନ୍ ଠାନୁ ବୁଢ଼ା ଭିକ୍ ମାଗୁଛେ। ବୁଢ଼ାକେ କେନ୍ତା କରି ଝୁମୁରା ଲାଗ୍ବା? ପୁଅ ତ ଗଲା ଗଲା, ବୁଢ଼ୀ ବି ଥିର୍ ପାଏନ୍ ଟିକେ ଦେଉଥିଲା ଯେ ଅନ୍ଧି ହେଇକରି ପଡ଼ି ରହେଲା। ବୁଢ଼ୀ ଖାଲି ପାଏନ୍ ଟିକେ ପିଇ କରି ବି ଦିନ୍ ପଲେଇ ଯାଏସି। ବୁଢ଼ା ଦିନ୍ ବେଲାକେ ଯାହା ଭିକ୍ ମାଗିଥିବା, ବେଲ୍ ବୁଡ଼ାକେ ଆନ୍ଧିକରି ରନ୍ଧାବଢ଼ା କରସି। ଫେନ୍ ହେନ୍ତା ସକାଲ୍ ପାଏଲେ ଖୁରି ଗୁଟେ ଆଉ କାଠିଆ ସାରେ ଧରିକିନା, ଏ ରଙ୍ଗବତୀ ରେ ରଙ୍ଗବତୀ, ଫେର୍ ଭିକ୍ ମାଗସି।